ହାଏ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଇହାଦେ ହେଲାନ ଇଭିନିଂ ଟାଇମ୍, ଚାହା ପାଏନ୍ ପିଇକରି ମୁଇଁ ଇଟା ଟିଭି ଦେଖୁଥିଲି ବେଲେ ଭାବଲି ଭିଡ଼ିଓଟାକେ, ତାମାନେ ଆଜି କିଛି ଆପଣମାନଙ୍କର ସାଙ୍ଗେ କଥା ନାଇଁ ହେଇ, ତ ହେଥିର୍ ଲାଗି। ତ ଦେଖୁନ୍, ଆଉ ବହୁତ ଶୀତ ବି କରୁଛେ ବେଲେ ହେଥିର୍ ଲାଗି ନାଇଁ ସୁଇଟର ସୁଇଟର ପିନ୍ଧିକରି ବସବାକେ ପଡୁଛେ। ଆଉ ଶୀତ୍ ଦିନେ କିନି, ଯାହା କହୁନ୍, ମୁଇଁ କାଣା ଭାବସି କହୁନ୍ ତ, ମାନେ ଇଟା ଶୀତ୍ ଦିନଟା ତାମାନେ ଋତୁରୁ କଟି ଯାତା ବେଲେ ଭଲ୍ ହେତା। ବାକି ମତେ ବହୁତ ଶୀତ ଲାଗ୍ସି। ମୁଇଁ ପୁରା ଖରା ସହିଦେମି, ବର୍ଷା ସହିଦେମି, ଶୀତ ସହି ନାଇଁ ପାରେ, ବହୁତ ଶୀତ ଲାଗ୍ସି ମତେ ପୁରା। ତ ଆଜି ଗୁଟେ ନୂଆ ହେୟାର ଷ୍ଟାଇଲ୍ କରିଛେଁ, ଆପଣମାନଙ୍କୁ ଦିଶୁଥିବା। ତ ଇ ହେୟାର ଷ୍ଟାଇଲ୍ କେନ୍ତା କରି କଲି ଆଉ କେନ୍ଥିରେ କଲି, ମୁଇଁ ସେଟା ଆପଣମାନଙ୍କୁ ଆଉ ଗୁଟେ ଭିଡ଼ିଓରେ ଦେଖାମି। ଇଟା ଖାଲି ଆପଣମାନେ ଦେଖିଥାଉନ୍। ଆର୍ ଆଉ ଗୁଟେ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ଦେଖାମି ଯେ ହେୟାର ଷ୍ଟାଇଲ୍ ମାନେ ଘରେ ବସିକରି ଆପଣମାନେ କେନ୍ତା କରିପାରବେ ବୋଲିକରି। ଆମେ ପାର୍ଲରରେ କରସୁଁ। ମୁଇଁ ବି ଭାବୁଥିଲି ପାର୍ଲର ମାନଙ୍କୁ ଏନ୍ତା କେନ୍ତା ହେୟାର ଷ୍ଟାଇଲ୍ କରୁଛନ୍ ମାନେ ବୋଲିକରି। ବାକି ମୁଇଁ ପଛେ ତାମାନେ ସେ ଟେକ୍ନିକଟା ଜାନଲି। ତ ଆପଣମାନଙ୍କୁ ମୁଇଁ ପଛେ ଦିନେ ଦେଖାମି ଡେମୋ, ଇ ହେୟାର ଷ୍ଟାଇଲ୍ର ଡେମୋ ଦେଖାମି ଆପଣମାନଙ୍କୁ। ତ ଆଉ କାଣା, ବହୁତ ଶୀତ କଲାନ, ଆଉ ନ୍ୟୁଜ୍ ମାନଙ୍କୁ ବି ଦଉଛେ ଆହୁରି ଶୀତ କରବା ବୋଲିକରି। ତ କେୟାରଫୁଲି ରହେବେ, ବାହାରକେ ବେଶୀ ନାଇଁ ବାହାରବେ, କବାଟ ଝରକା ଦେଇକରି ରହେବେ, ଆଉ ଗରମ କପଡ଼ା ପିନ୍ଧିକରି ରହେବେ, ସୁଇଟର କମଲ ଗୁଡ଼େଇ ହେଇକରି ରହେବେ। ତ ଆଗକେ ଭିଡ଼ିଓ ଦେଖମା, ଚାଲୁନ୍ କଣ୍ଟିନ୍ୟୁ କରୁଛେଁ ମୁଇଁ ଆଜିର୍ ଭିଡ଼ିଓ ନ। ଇହାଦେ ମୁଇଁ ଖାଲି ଭଏସ୍ ଦେଇ ଦଉଛେଁ, ମାନେ ଆପଣଙ୍କର ସାଙ୍ଗେ କଥା ନାଇଁ ବୋଲି କଥା ହେଇ ଦଉଛେଁ। ଆଉ ମୁଇଁ ଇଆଡ଼େ ଦେଖୁଛେଁ, ଟିଭି ଟିକେ ଦେଖୁଛେଁ, ସିରିଏଲ୍। ମୁଇଁ ଇ ଟାଇମ୍ କେ ସିରିଏଲ୍ ଦେଖସିଁ, ବେଲେ ହେଥିର୍ ଲାଗି ସିରିଏଲ୍ ଟିକେ ଦେଖୁଛେଁ, ବେଲେ ହେଥିର୍ ଲାଗି ଇଆଡ଼େ ଦେଖି ଦଉଛେଁ। ତ ଚାଲୁନ୍ ଆଗକେ, ମାନେ ସରି, ହଁ, ଭିଡ଼ିଓ ଦେଖୁନ୍ ଆପଣମାନେ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ କରିଦେବେ, କମେଣ୍ଟ କରିଦେବେ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଆଜି ଭିଡ଼ିଓ ଦେଖୁନ୍, ରହୁଛେଁ, ବାଏ। ଗୁଡ୍ ମର୍ଣ୍ଣିଂ। ଆଉ ଇଟା ମର୍ଣ୍ଣିଂ ଟାଇମ୍, ମର୍ଣ୍ଣିଂ ଟାଇମ୍ରେ ମୁଇଁ ଇଟା ସେମି ବାଛୁଛେଁ। ଶିମ୍ବ, ସେମି ଯାହା କହୁନ୍, ଆମର୍ ଇନ ଶିମ୍ବ, ମାନେ ସେମି ବି କହେସନ୍, ଶିମ୍ବ ବି କହେସନ୍। ତ ଏଇଟା ବାଛୁଛେଁ ରାନ୍ଧବାର୍ ଲାଗି। ଆଉ ଇ ଶିମ୍ବର ଆପଣମାନଙ୍କୁ ନାଇଁ ଦେଖେଇତେ, ତ ମୁଇଁ କେନ୍ତା କରି ରାନ୍ଧସି ଆପଣମାନଙ୍କୁ ଦେଖେଇ ଦେସି ବୋଇଲି। ତ ବେଶୀ ଇଟା ନାଇଁ ଥାଇ, ତାମାନେ ମଞ୍ଜି ବାଲା ନାଇଁ ଥାଇ, ସାଧାଟା, ତାମାନେ ମଞ୍ଜି କମ୍ କମ୍ ଥିଲା, ଆଉ ଛୋଟ୍ ତାମାନେ ହେନ୍ତା ଥିଲା, ପୁଲଚି ବାଲା ଥିଲା ବେଶୀ, ହେଥିର୍ ଲାଗି। ତ ଦେଖୁନ୍, ଇଟା ସେମି ବାଛୁଛେଁ, ଆଉ ତାପରେ ସେମିରେ ଆଲୁ ଟିକେ ବାଇଗଣ ଟିକେ ଦେଲେ ଭଲ୍ ଲାଗ୍ସି, ତ ହେଥିର୍ ଲାଗି ବାଇଗଣ ରଖିଛେଁ, ଆଉ ଆଲୁ ବି ଟିକେ ଦେସି ମୁଇଁ। ତ ଜନେ ଜନେ ତାମାନେ ଖାଲି ଇଟା ଦେସନ୍ ବାଇଗଣ, ସରି, ହଁ, ଖାଲି ବାଇଗଣ ଦେସନ୍ ଆଉ ଆଲୁ ନାଇଁ ଦିଅନ୍, ତ ହେଥିର୍ ଲାଗି କହିଦଉଛେଁ। ଖାଲି ବାଇଗଣ ଦେଲେ ବି ଭଲ୍ ଲାଗ୍ସି, ବାକି ଆଲୁ ଟିକେ ପକାସି, ଭଲ୍ ଲାଗ୍ସି ଆଲୁ ଟିକେ ପକାଲେ ବି ବୋଲି ହେଥିର୍ ଲାଗି। ଆଉ ବେସାର୍ ଇଟା କଲେ ଭଲ୍ ଲାଗ୍ସି, ଇଟା କଲେ ଭଲ୍ ନାଇଁ ଲାଗେ ମସଲା କଲେ। ଆଉ ସନ୍ତଲିଲେ ବି ଭଲ୍ ଲାଗ୍ସି, ଖାଲି ଉଇଲ୍, ପାତଲଘଣ୍ଟା, କଞ୍ଚା ମିର୍ଚା ଦେଇକରି ସନ୍ତଲି ଦେଲେ, ସନ୍ତଲା ଲେଖେନ୍ କରବେ ବେଲେ ବଢ଼ିଆ ଲାଗ୍ସି। ତ ସନ୍ତଲା ବି ଆପଣମାନଙ୍କୁ କେବେ ଦେଖାମି। ଆଉ ଇଟା ବେସାର୍ ଦେଖଉଛେଁ। ଇଟା ତ ଶୀତ୍ ମାସ୍ ସିଜନ୍ ଆଏ ସେମି, ଆଉ ସେମି ମୋର୍ ବହୁତ୍ ଫେବରେଟ୍, ମୁଇଁ ବହୁତ୍ ଖାଏସିଁ ସେମି, ବହୁତ୍ ବଢ଼ିଆ ଲାଗ୍ସି। ତ ଦେଖୁନ୍, ସେମି ବାଛି ଦେଲା ପରେ ବାଇଗଣ ଇଟା କାଟି ଦଉଛେଁ। ଦେଖୁନ୍। ତାପରେ ଇଟା ବାଇଗଣକେ, ଆର୍ ବାଇଗଣ ମାନେ ଦେଖୁନ୍, ବାହାରୁ ବଢ଼ିଆ ଦିଶୁଛେ ଆର୍ ଭିତରେ କେନ୍ତା ପୋକ୍ ମାନେ ଖାଲି ଅଛେ। ଦେଖୁନ୍, ପୁରା ଗୁଟେ ବାଇଗଣ ପୁରା ଫିକିଲି ତାମାନେ, ଆଉ ଇଟା ତାର୍ ଟିକେ ନ ବାହାରଲା ବାଇଗଣ ନାଇଁ କେଁ, ପୁରା ସବୁ ପୁରା ପୋକ୍, ଭିତରେ ବହୁତ୍ ପୋକ୍ ଥିଲା। ତ ଦେଖୁନ୍, ପୁରା ଟିକେ ନ ବାଇଗଣ ବାହାରଲା ଭଲଟା, ବାକି ସବୁ ପୋକ୍ର ବାଇଗଣ, ପୋକ୍ ଥିଲା ବେଲେ ସବୁ ଫିକବା। ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ କେଡ଼େ କେଡ଼େ ପୋକ୍ ବାହାରୁଛେ ସେ ବାଇଗଣ ଭିତରୁ। ଅସ୍କର୍ ଲାଗ୍ସି ଏନ୍ତାଟା ଦେଖଲେ। ଦେଖୁନ୍, ବହୁତ୍ ବଡ଼୍ ବଡ଼୍ ଆର୍ ବହୁତ୍ ପୁରା ଫିକଲି କେତେଟେ ପୁରା। ଦେଖୁନ୍, ବାଇଗଣ ମାନେ ବାହାରୁ, ମାନେ ବାଇଗଣ ଭର୍ତ୍ତା କଲେ ବି ଏନ୍ତା କରବେ, ତାମାନେ ବାଇଗଣ ଭର୍ତ୍ତା କଲେ ବି ମୁଇଁ ତାମାନେ କାଟିଦେସି ଆର୍ ଭିତର୍ ଦେଖିଦେସି ବାଇଗଣ କେନ୍ତା ଅଛେ ଯେ, ଯଦି ଭଲ୍ ଥିସି ତ କରସି, ଆଉ ଯଦି ଭଲ୍ ନାଇଁ ଥାଏ ଭିତର୍ଟା, ବେଲେ ନାଇଁ କରେ। ପୁରା ତାହାକେ ଦୁଇ ଫାଲ୍ କରି କାଟିଦେସି, ଦେଖସି, ଭଲ୍ ବାଇଗଣ ହେଇଥିଲେ କରସି। ତାପରେ ଦେଖୁନ୍, ଆଲୁକେ ଚାଁଛିକରି ଇନ ଦେଇ ଦଉଛେଁ। ଆଲୁକେ ଚାଁଛିକରି କାଟିକରି ଇନ ଦେଇଦେମି ତାପରେ। ଆଉ ଆଲୁ ଟିକେ ପକାଲେ, ଯେନ୍ମାନେ ଆଲୁ ନାଇଁ ପକାନ୍, ଆଲୁ ପକେଇକିରି ଦେଖ୍ବେ। ଆଉ ଆମର୍ ସବୁଦିନେ ଶାଗେ ଆଲୁ ପଡ଼୍ସି, କାରଣ ଆଲୁ ଜହ ଖାଏସୁଁ ଆମେ। ତାମାନେ ସବୁଥି ପଡ଼୍ସି, ମୁଇଁ ସବୁଥି ଦେସି ଆଲୁ। ତାମାନେ ମାଛ, ମାଂସ, ଅଣ୍ଡା ରାନ୍ଧ୍ଲେ ବି ସେଥି ଆଲୁ ବି ଦେସି, ମାଛ ରାନ୍ଧ୍ଲେ ବି ଆଲୁ ଗୁଟେ ଚିଟ୍କି ଦେସି ତ ଭଲ୍ ଲାଗ୍ସି ସେନ। ତ ତାପରେ ଦେଖୁନ୍ ଇଟା, ଆଉ ମୁଇଁ ଚଁଛାରେ କିନି ଆଲୁ ଚାଞ୍ଚି ଭଲ୍ସେ ଜାନ୍ସି, ଆଉ ପନିକିନ ନାଇଁ ଜାନେ ମୁଇଁ। ବେଲେ ହେଥିର୍ ଲାଗି କିନି ଚଁଛାନ ମୁଇଁ ଆଲୁ ଚାଞ୍ଚସି ସବୁବେଲେ, ଆପଣମାନେ ଦେଖିଥିବେ। ଆଉ ପନିକିନ ମୁଇଁ ଆଲୁ ନାଇଁ ଚାଞ୍ଚେ। ଆଉ ଇ ବାଇଗଣଟା ଯେନ୍ କାଟ୍ଲି ନେଇ କେଁ, ଇଟା ତାପରେ ବାବୁକେ ଅନେଇକରି ଯା ଫ୍ରିଜ୍ନୁ ବାଇଗଣଟେ ଆନ୍ବୁ ବେଲେ ଆନ୍ଲା ଯାଇକରି। ଆଉ ଇ ବାଇଗଣ ବଢ଼ିଆ ହେଇଛେ ଦେଖୁନ୍ ଭିତର୍, ଇଟାକେ ବାଇଗଣ ଭର୍ତ୍ତା କରିକରି ଖାଇଲେ ବଢ଼ିଆ ହେବା। ତ ଦେଖୁନ୍, ଆଉ ଏନ୍ତା ବାଇଗଣ ଭଲ୍ ଲାଗ୍ସି, ଆଉ ପୋକ୍ ପୁକି ବାହାରୁଥିଲେ ଭଲ୍ ନାଇଁ ଲାଗେ। ତ ଦେଖିକରି ତ ସବୁ ଫିକ୍ବାକେ ପଡ଼୍ଲା, ସବୁ ଯାକ ଫିକ୍ଲି। ଆଉ ଏନ୍ତା ପୋକ୍ ଦେଖିଲେ କିନି ମତେ ବାଇଗଣ ଖାଇବାର୍ ଲାଗି ବହୁତ୍ ଅସ୍କର୍ ଲାଗ୍ସି, ପୁରା ବାନ୍ତି ଲାଗିଯାଏସି। ହେନ୍ତା ପୋକ୍ ପୁକି କେନ୍ଥି ବାହାରିଥିବା ବେଲେ ଦେଖିଥିଲେ ନାଇଁ କେଁ ବହୁତ୍ ଅସ୍କର୍ ଲାଗ୍ସି ମତେ। ଆପଣମାନଙ୍କୁ କେନ୍ତା ଲାଗ୍ସି କହେବେ। ତ ଇଟା ସବୁକେ କାଟିଦେଲି, ତାପରେ ଇଟାକେ ସିଝେଇଦେମା, ଆଉ ତାପରେ ଯାଇକରି ରାନ୍ଧମା। ଦେଖୁନ୍ ତ ଦେଖୁନ୍, ଇନ ତାପରେ ଇଟା ପାଏନ୍ ଗରମ୍ କରିଦେଇଥିଲି, ଆଉ ପାଏନ୍ ଗରମ୍ ହେଇଗଲା ପରେ ଇଟାକେ ଦେଇଦେମା ଶିମ୍ବ, ଆଲୁ ଆଉ ବାଇଗଣକେ, ଆଉ ଇଟାକେ ଟିକେ ସିଝେଇଦେମା। ନୁନ୍ ଟିକେ ଆଉ ହଲ୍ଦି ଟିକେ ଦେଇକରି ସିଝେଇଦେମା। ନୁନ୍ ଆର୍ ହଲ୍ଦି ଦେଇକରି ନାଇଁ କେଁ ସିଝେଇଦେମା। ଦେଖ, ଆର୍ ଦେଖୁନ୍, ଇଟା ଆଉ ଇଟା ନାଇଁ କେଁ ପୁରା ଡାଇରେକ୍ଟ ତାମାନେ ବେସାର୍ ଦେଇକରି ସିଝାଲେ ବି ହେଇଯାଏସି। ତ ବେସାର୍ ଦେଇକରି ମୁଇଁ ଡାଇରେକ୍ଟ ନାଇଁ ସିଝେଇ, ଏନ୍ତା କରି ସିଝେଇ ଦଉଛେଁ ମୁଇଁ। ଆଉ ନାଇଁ କେଁ, ତାମାନେ ବେସାର୍ ମୁଇଁ ପଛେ ଭାଜ୍ମି ଆଉ ଦେମି, ହେଥିର୍ ଲାଗି ମୁଇଁ ବେସାର୍ ଦେଇକରି ନାଇଁ ସିଝେଇ। ଆଉ ଇନ ହଲ୍ଦି ଟିକେ ଦେଇଦେମି, ଆଉ ଲୁଣ ଟିକେ ଦେଇକରି ଇଟାକେ ଭଲ୍ସେ ସିଝେଇଦେମା। ଆଉ ବେସାର୍ ଦେଇକରି ଭାଜ୍ଲେ ବି ଭଲ୍ ଲାଗ୍ସି, ସରି, ସିଝାଲେ ବି ହେସି, ପିତା ନାଇଁ ଲାଗେ। ବାକି ନାଇଁ, ମୁଇଁ ନାଇଁ ବେସାର୍ ପଛେ ବାଟ୍ଲି କିନି ବେଲେ ହେଥିର୍ ଲାଗି, ଇଟା ବେସାର୍କେ ପଛେ ବାଟ୍ଲି ବେଲେ ହେଥିର୍ ଲାଗି, ତାମାନେ ନାଇଁ ସିଝେଇ ବେସାର୍ ଦେଇକି। ତ ଇଟା ଦେଖୁନ୍, ଫେର୍ ଗୁଟେ କରେଇ ବସାଲି, ତାପରେ ତେଲ୍ ଦେମା, ସୁର୍ଷୋ ଦେମା, ତାପରେ ବେସାର୍ ଦେମା। ତ ଦେଖୁନ୍, ଇଟା ତେଲ୍ ଭଲ୍ସେ ଦେଇଦେମା। ଆଉ ଶୀତ୍ ମାସେ ସିଜନ୍ରେ ତ ଇଟା କୁବି ଆଉ ପାତଲ୍ଘଣ୍ଟା ବହୁତ୍ ମିଲ୍ବା, ଗ୍ରୀନ୍ ମଟର୍ ମିଲ୍ବା, ଆଉ ଇଟା ମିଲ୍ବା, ବେଶୀ କାଣା କି, ସେମି ମିଲ୍ବା। ଇଟା ତ ଖାଲି ଖାଏବ। ଆଉ ଉଇଲ୍ ଶାଗ୍ ଗୁଟେ ବଢ଼ିଆ ଲାଗ୍ସି ମତେ, ମୋର୍ ତ ଉଇଲ୍ ଶାଗ୍ ବହୁତ୍ ଫେଭରେଟ୍ ଆଏ। ଆଉ ଉଇଲ୍ ଶାଗ୍ ଗୁଟେ ବଢ଼ିଆ ଲାଗ୍ସି, ତାମାନେ। ତ ଦେଖୁନ୍, ସୁର୍ଷୋ ଦେଇଦେଲା ପରେ ନାଇଁ କେଁ ଇଟାକେ ଦେଇଦେମା, ତାପରେ ବେସାର୍କେ ଦେଇଦେମା। ଆଉ ବେସାର୍ ଯେତ୍କି ଲାଗ୍ବାର୍ କଥା ଦେଇଦେମା। ତ ମୁଇଁ ଯେତ୍କି ଲାଗ୍ବାର୍ କଥା ହେତ୍କି ବାଟିଥିଲି, ସୁର୍ଷୋ ଆଉ ଲେସୁନ୍ ବାଟିଥିଲି, ଅଦା ଆଜି ନାଇଁ ଦେଇ। ତ ଇଟା ହଲ୍ଦି ଜଷ୍ଟ ଟିକେ କମ୍ ଦେଇଛେଁ, କାରଣ ସିଝାଲା ଥିଲେ ହଲ୍ଦି ଜହ ଦେଇ ଦେଇଥିଲି ବେଲେ ହଲ୍ଦି ହଲ୍ଦି ଲାଗ୍ବା ବୋଲି ନାଇଁ କେଁ। ତ ବେସାର୍କେ ଜଷ୍ଟ ଟିକେ ଭାଜିଦେମା, ତାପରେ ଦେମା ପାତଲ୍ଘଣ୍ଟା। ଆଉ ଏଥି ପାତଲ୍ଘଣ୍ଟା ଟିକେ ବେଶୀ ଦରକାର୍, ତାପରେ ବଡ଼ଟା ଦୁଇଟା ଦେଇଥିଲି ଆର୍ ଛୋଟ୍ଟା ଫାଲେ ଦେଇଥିଲି। ତ ବେଶୀ ପାତଲ୍ଘଣ୍ଟା ନାଇଁ ଦେଲେ ନାଇଁ କେଁ ଖଟା ଟିକେ ନାଇଁ ଲାଗଲେ ବେସାର୍ଟା ଭଲ୍ ନାଇଁ ଲାଗେ, ପିତା ପିତା ଲାଗ୍ସି। ଏଥିରେ ବେଶୀ ଟିକେ ପାତଲ୍ଘଣ୍ଟା ଦେବେ। ଆଉ ପାତଲ୍ଘଣ୍ଟା ଦେଇ ସାରିଲା ପରେ ନୁନ୍ ଦେଇଦେବେ। ନୁନ୍ ଦେଇଦେଲା ପରେ ନାଇଁ କେଁ, ତାପରେ ଇଟାକେ ଭଲ୍ସେ ଘାଣ୍ଟବେ ପୁରା ପାତଲ୍ଘଣ୍ଟା ବିଲି ଯିବାର୍ ତକ୍। ପାତଲ୍ଘଣ୍ଟା ବିଲିଲେ ଯାଇକରି ନାଇଁ କେଁ, ତାପରେ ଭଲ୍ ଲାଗ୍ବା। ତାପରେ ଇଟା ଦେଖୁନ୍, ପାତଲ୍ଘଣ୍ଟା ବିଲିଲେ ଯାଇକରି ତ ଦେଖୁନ୍, ତାପରେ ଶିମ୍ବ ଆଉ ସେ ସିଝିଥିଲା ସବୁ ଦେଇଦେମା। ଆଉ ଇଟାକେ ଟିକେ ଫୁଟେଇଦେମା ଭଲ୍ସେ, ଆଉ ଧନିଆ ପତର୍ ଥିଲେ ଧନିଆ ପତର୍ ଟିକେ ଦେଇଦେବେ। ତ ତାପରେ ଖାଏବେ ହେନ୍ତା କରି ସେମି ବେସାର୍ ଖାଏବେ, ଖାଲି ଭାତ୍ ଆଉ ସେମି ବେସାର୍ ପୁରା ଖାଇଦେବେ, ବଢ଼ିଆ ଲାଗ୍ସି। ତ ଦେଖୁନ୍, ଇଟା ତାମାନେ ଫୁଟିଗଲେ ପାନି ଯାକ ସେମି ହେଇଗଲା। ତ ତାପରେ ଇଟା ଦେଖୁନ୍, ଇଟା ତାମାନେ ଖଟା, ଇଟା ତାମାନେ ଇଟା ନାଇଁ କରିଥାଇ, ଉଲି, ମାନେ ସବୁ ଯାକ ନାଇଁ ରଖିଥାଇ ଯେ ଇଟା ସବୁ ଯାକ ଜୋତି ଜୁତା କରି ରଖୁଛେଁ, ଆର୍ ବାବୁ ବି ମୋର୍ ପଛେ ପଛେ ଇଟା ହଉଛେ। ଦେଖୁନ୍, ମୁଇଁ ଯେନ, ମା ଯେନ, ପୁଅ ସେନ। ତ ଦେଖୁନ୍, ଇଟା ସବୁ ଯାକ, ତାମାନେ ଚଉତି ଚଉତା କରି ସବୁ ଯାକ ରଖିଦେମି ଇହାଦେ। ତାପରେ ଯାଇକରି, ତାପରେ ଖାଏମୁ ଦୁହି ଜଣ। ଖାଇସାରିଲା ପରେ ଟିକେ, ମାନେ ଶୁଇସି ତ ନାଇଁ, ପୁରା ନାଇଁ ଶୁଏ। ଇ ଟିଉସନ୍ ଯାଏସି 5 ବଜେ ବେଲେ ଟିକେ ଅଧା ଘଣ୍ଟା ଆଖି ବନ୍ଦ କରସି, ନାହେଲେ ମୋର୍ ମୁଡ଼୍ ଦୁଖାସି, ବହୁତ୍ ମୁଡ଼୍ ଦୁଖାସି। ଯଦି ଯେନ୍ ଦିନ ଟିକେ ଯଦି ନାଇଁ ଉଣ୍ଡିମି ନାଇଁ କେଁ, ଖାଇସାରିଲା ପରେ ନାଇଁ କେଁ, ବହୁତ୍ ମୁଡ଼୍ ଦୁଖାସି ମୋର୍ ପୁରା, ଆପଣମାନେ କହୁନାଇଁ କେତେଟେ ମୁଡ଼୍ ଦୁଖାସି। ବେଲେ ନାଇଁ କେଁ ହେଥିର୍ ଲାଗି ଅଧା ଘଣ୍ଟା ହେଲେ ଆଏଁଖ୍ ମୁଜିକରି ମୁଇଁ ପଡ଼ିଦେସି। ତ ବେଲାରେ ଆର୍ ଶୁଇ ନାଇଁ ହେବାର୍, ନାହେଲେ ବେଲାକେ ବି ମୁଇଁ ଶୁଇସି। ଯେନ୍ତା ହଉ ବେଲାକେ ନାଇଁ ଶୁଇଲେ ବି ଭଲ୍ ନାଇଁ ଲାଗେ, ମୁଇଁ 2 ଘଣ୍ଟା ଯେନ୍ତା ହଉ ଶୁଇସି ବେଲାକେ। ତ ଦେଖୁନ୍, ଆଉ ଇଟା ମା ମତେ ପାଇକର ବଏଲାକେ ଇଟା ଟିକେ ଲାଡ଼ କରିଦଉଛେଁ ବଏଲେ ହେଟା, ତାପରେ ହେଟା ବସବା। ଆଉ ସେ ଖାଲି ସେ ଇଟା ପିନ୍ଧମି, ସେଟା ପିନ୍ଧମି, ଜ୍ୟାକେଟ୍ କାଢ଼ି ଦିଅ, ଇଟା କାଢ଼ି ଦିଅ, ସେଟା କାଢ଼ି ଦିଅ ବୋଲୁଛେ ଇଟା ଖାଲି। ଆଉ ଏଟା ସବୁ ଯାକ ପକେଇଥିଲା ଖଟ୍ ଉପରେ, ଖେଲିଥିଲା ବଏଲେ ହେଥିର୍ ଲାଗି ନାଇଁ କେଁ। ତ ଦେଖୁନ୍, ତାର୍ ଜ୍ୟାକେଟ୍ ମାନେ ବାହାର କରୁଛେ। ଆଉ ଇଟା ଦେଖୁନ୍, ଦୁଇଟା ସାର୍ଟ ପିନ୍ଧିଛେ, ଗେଞ୍ଜି ଉପରେ ସାର୍ଟ ଗୁଟେ ସେ ପିନ୍ଧିଛେ, ତାହାକେ ସେ ସାର୍ଟଟା ବହୁତ ବଢ଼ିଆ ଲାଗୁଛେ ଯେ ନାଇଁ କେଁ, ଗେଞ୍ଜି ଉପରେ ସାର୍ଟଟା ପିନ୍ଧିଛେ ଇଟା ଦେଖୁନ୍। ତ ତାହାକେ ଏନ୍ତା ପିନ୍ଧବାର୍ ଲାଗି ଭଲ୍ ଲାଗୁଛେ। ତ ଦେଖୁନ୍, ସେ ଜ୍ୟାକେଟ୍‌କେ ନାଇଁ କେଁ ଏନ୍ତା କରି ତାମାନେ ଉଲ୍ଟା ପିନ୍ଧୁଛେ, ତାମାନେ ଦେଖୁନ୍ ଇଟା। ଆଉ ଇଟା ତାମାନେ ତାର୍ ମନ୍ ଯେନ୍ଟା ଲାଗ୍ବା, ସେ ଆଜିକାଲି ଜାନ୍ଲାନ ବଏଲେ ନାଇଁ କେଁ, ହେଥିର୍ ଲାଗି ସେ ତାହାକେ ଯାହା ଯେନ୍ତା ଲାଗ୍ସି ହେନ୍ତା କରସି, ଯେନ୍ତା ଲାଗ୍ସି ନାଇଁ କେଁ, ସେ ତାର୍ ମାନେ ହେନ୍ତା କରସି ବଏଲେ। ଇଟା ଭଏସ୍ ଓଭର୍ କଲା ବେଲେ ଦୁଇ ବାପ ଇନ ଅଛନ୍ ଯେ ଆବାଜ୍ ଟିକେ ଟିକେ ଶୁଭୁଥିବା। ଇଟା ରଡ଼ା କିଲ୍ଲା ସବୁଆଡ଼େ ସେ ହଉଛନ୍ ଦୁଇ ଜଣ ବଏଲେ ହେଥିର୍ ଲାଗି। ତ ଚାଲୁନ୍, ଆଜି ଆଉ କାଣା ଭିଡ଼ିଓ ଆଜି ବେଶୀ ତାମାନେ ନାଇଁ କରି, ଯେତ୍କି କରିଥିଲି ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍ ଇଟା, ଆଉ ଆଜି ଭିଡ଼ିଓ କେନ୍ତା ଲାଗଲା ଯେ ମତେ କହେବେ କମେଣ୍ଟରେ, ଆଉ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ, ଆଉ ସେୟାର କରିଦେବେ ସମସ୍ତେ ଯାକ ପ୍ଲିଜ୍। ଆଉ ଦେଖୁନ୍, ତାପରେ ସେ ଆର ଜ୍ୟାକେଟ୍ ଗୁଟେ କାଢ଼ିକିରି ଫେର୍ ପିନ୍ଧୁଛେ ଆର ଜ୍ୟାକେଟ୍। ଆଉ ଇଟା ହେଲା ସନ୍ଧ୍ୟା ବେଲି, ସନ୍ଧ୍ୟା ବେଲି ମୁଇଁ ଇଟାକେ ଇଟା ଖୁରି ଖୁଆବାର୍ ଲାଗି ଇଟାକେ ମାନେ ବସେଇଥିଲି। ଆକ୍ଚୁଆଲି ଇଟା କାଲି ସନ୍ଧ୍ୟାର ଭିଡ଼ିଓ ଏ, ତ ଆଜି ଏଡ଼୍ କରିଦେଇଛେଁ। କାଲି ମୁଇଁ ଆପଣମାନଙ୍କୁ ନାଇଁ ଦେଖେଇ ଭିଡ଼ିଓଟା, ଆଜି ହେଥିର୍ ଲାଗି ଏଡ଼୍ କରିଦେଇଛେଁ। ତ ଦେଖୁନ୍, ଆଉ ପୁରୀ ଆଉ ଚାହା ଏତିକି ଖଉଛେଁ, ଆର୍ ମୁଇଁ ବି ଚାହା ପିଉଛେଁ। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଯେ ମତେ କହେବେ। ଆଉ ଆଜିର୍ ଭିଡ଼ିଓ ଏତ୍କିରେ ଥିଲା, ଆଉ ରହୁଛେଁ, ବାଏ। ଆପଣମାନେ ଆଗ୍କେ ବାବୁର୍ ଖୁଆବାରଟା ଦେଖୁନ୍, ଆଉ ଆପଣମାନଙ୍କୁ ଭୋକ୍ କଲାନ ବେଲେ ଖାଇଦଉନ୍। ତ ରହୁଛେଁ, ବାଏ।